ଛାତିକେ ଥରେଇ ନେଲା ବାଗିର୍ ଗୁଟେ ଘଟଣା କାଲ୍ ମୋର୍ ଉପରେ ଘଟି ଯାଇଛେ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ବିଶ୍ୱାସ ଆପଣମାନେ କରି ନାଇଁ ପାରବେ ଯେ 10 ମାଇଲ ଗୁଟେ ଶାନ୍ତିପ୍ରିୟ ଜାଗା, କିନ୍ତୁ କାଲ୍ ମୋର୍ ଉପରେ ଇ ଜାଗାରେ ଗୁଲି ଫାୟାରିଂ ହେଇଛେ। ଇ ଅବସ୍ଥାରେ ଏଥିର୍ ଲାଗି ମୁଇଁ ବସିଛେଁ ଯେ ମୋର୍ ଅଫିସକେ ସନ୍ଧ୍ୟାର 6 ବଜେ ପ୍ରତ୍ୟେକ ଦିନ ମୁଇଁ ଆଏସି। ଏନ୍ତା ଯୁଡ଼େ ଚୌକି ପଡ଼ିଛେ, ମୋର୍ ସାନ ପୁଅ ଇ ଜାଗାରେ ବସିଥିଲା, ଆର୍ ମୁଇଁ ଇ ପୋଜିସନରେ ବସିଛେଁ। ଆପଣମାନଙ୍କୁ ସିଧା ସାମ୍ନାରେ ସିନ୍ ରିକ୍ରିଏସନ କରି କରି ଆମେ ଦେଖଉଛୁ। ଯେନ୍ ମାନେ ମୋର୍ ବିରୋଧୀ ଅଛନ୍, ସେ ତାକୁ କେଡ଼େନି ସୁକୁନ ଲାଗ୍ବା, କିନ୍ତୁ ଯେନ୍ ମାନେ ମତେ ଭଲ୍ ପାଏସନ୍, ନିଶ୍ଚିତ ଭାବେ ଦୁଃଖ ଲାଗ୍ବା ଆଜ୍ଞା। ଯେ ଇ ଜାଗାରେ, ଇ ପଏଣ୍ଟରେ ଆମେ ବସିଛୁ, ଆଉ ମୁଇଁ କହେମି କ୍ୟାମେରା ପର୍ସନକେ ଯେ ରୋଡକେ ଦେଖାବେ। ରୋଡର ଯେନ୍ ଦେଖୁଛନ୍, ପୁରା ଏଟା ରୋଡ ରହୁଛେ, ଆର୍ ରୋଡରୁ ଇ ଜାଗାର ଦୁରିଆଟା ରହୁଛେ ମାତ୍ର 20 ମିଟର ଖଣ୍ଡେ ହେବା ଆଜ୍ଞା। ଇ ପଟକେ ଆସବେ ଯେ ଦେଖୁନ୍, ସିଧା ସେ ଜାଗାରେ ଅଛେ, ଆମର ଗୁଟେ ସୁରେନ୍ଦ୍ର ସାର ଷ୍ଟାଚ୍ୟୁ ଅଛେ। ସେହି ଷ୍ଟାଚ୍ୟୁରେ ଗାଡ଼ିଟା, ମୋଟରସାଇକେଲ ରଖିଛନ୍। ରୁଡ଼େ ରୁଡ଼େ ପିଲାଟେ ଆଇଛେ, ଟି ସାର୍ଟ ଖଣ୍ଡେ ଶାଗୁଆ କଲରର ପିନ୍ଧିକରି କରିଆ ଖଣ୍ଡେ ଉଡ଼ିଛେ ଆର୍ ହେଲମେଟଟା ଲଗେଇଛେ ଆଜ୍ଞା। ଯେ ସେହି ହେଲମେଟକେ ମୁଇଁ ଦେଖଲି କି ଡାଉଟ କଲି, ପହଲା ତଲାଡୁ ଗୁଟେ ପିଲା ଆସଲା, ଇ ବାଟେ ବାଟେ ଆସଲା ଆଜ୍ଞା, ଇଟା ସେହି ରାସ୍ତା ହେ। ଇ ବାଟେ ବାଟେ ସେଇ ପିଲାଟା ଆଇଛେ, ଏତକି ଦୂର ତକ୍ ଆଇଛେ, ଜଷ୍ଟ ଏତକି ଦୂର ତକ୍ ଆଇଛେ, ଦେଖୁନ୍, ଇ ପଟ ତକ୍ ଆଇଛେ, ପୁରା ଇ ପଏଣ୍ଟ ତକ୍ ଆଇଛେ। ହେନୁ ଠିଆ ହେଲା, ଜଣେ ଘୁଚିକିରି ଗଲା, ଆର୍ ଇ ରୋଡ ବାଟୁ କରି ଏତକି ଦୂର ତକ୍, ଇ ପଏଣ୍ଟ ତକ୍ ଜଣେ ଆଇଛନ୍। ସେ ପିଲାଟା ଆଇଛେ, ଇନୁ ଘୁଚଲା ଦୁଇଥର, ସେ ଆଗକେ ଯାଇକରି ପୁଣି ଡ୍ରପ ରହେଲା। ଦେଖୁନ୍, ହେନୁ କଟଙ୍ଗ ଗଦା ହେଇଛେ ଆଜ୍ଞା। ସେହି ଜାଗାରେ ଠିଆ ହେଇକରି ଇମାନେ କାଣା କରିଛନ୍, ସେଇ ଜାଗାରେ ମୁଇଁ ତାକେ ଡାଉଟ କଲି ଯେତେବେଲକେ ସେଇ ପିଲାଟାକେ, ମୋର୍ ସାନ ପୁଅକେ ମୁଇଁ କହେଲି ଯେ ବାବୁରେ, ଇତାକୁ ମତେ ସନ୍ଦେହ ଲାଗୁଛେ। ତ ସେହି ସମୟରେ କାଣା ହେଇଛେ, ଠିକ ଟ୍ରକ ଯାଉଛେ, ଟ୍ରକର ସାଉଣ୍ଡକେ ମିଲେଇକରି 8:45 ସମୟକେ ଏକ୍ଜାକ୍ଟ ଘଡ଼ି ଦେଖିଛେ ଆଜ୍ଞା ମୁଇଁ, ଯେ କ୍ୟାମେରା CCTV footage catch up ନାଇଁ କରବା ବୋଲିକରି ଦୁହି ପିଲାଟା ହେଲମେଟ ଲଗେଇଛନ୍। ଆର୍ ସେହି ହେଲମେଟ ମୁନୁଷ ତାର ଚେହେରା ଚିହ୍ନି ନାଇଁ ହଉତେ, କିନ୍ତୁ ଚାଦର ଖଣ୍ଡେ ଉଡ଼ିଥିଲା। ହଠାତ୍ ଗୁଲି ଫାୟାରିଂ ହେଇଛେ। ଇ ପଏଣ୍ଟକେ ଦେଖାମି ମୁଇଁ। ମୁଇଁ ଯେତେବେଲକେ ପିଲାକେ ସନ୍ଦେହ କଲି, ଇ ପଏଣ୍ଟ ତକ୍ ଆସିଛେ, ତ ଇଏ କାଣା କରିଛେ, ହଠାତ୍ ଗୁଲି ଫାୟାରିଂ ହେଇଛେ, ଫଟାଷ୍ଟ କଲା ଗୁଲି ଫାୟାରିଂ ହେଇଛେ। ତାରପରେ ସେ ଖୋଖାଟା ଯେନ୍ ତଲେ ପଡ଼ିଛେ, ଆରାମରେ ବେଟଲା। ମୁଇଁ ଯେତେବେଲକେ ଭଠାକେ ବାହାରି ଆସଲି ଗାଡ଼ିଥୁ, ସେ ମୋଟରସାଇକେଲରେ ଯେନ୍ ପିଲା ହେଲମେଟ ଲଗେଇକରି ଥିଲା, ସେହି ହେଲମେଟ ଧାରୀ ଲୋକଟା ତାକେ ବସେଇକରି ଆଗକେ ଆଗକେ ସିଧା ବରଗଡ଼ ପଟକେ ପଲାଲା ଆଜ୍ଞା। ତ ଇ ପ୍ରକାରର ଘଟଣା ଦୁର୍ଘଟଣା ଯେନ୍ ମାନେ ଘଟଉଛନ୍, ମୁଇଁ ସେ ତାକୁ ଗୁଟେ ଚେତାବନୀ ଦଉଛେଁ। ଆଗରୁ ମୋର୍ ନିକେ ଖବର ଆଇଥିଲା, ତଥ୍ୟ ଆଇଥିଲା ଆଜ୍ଞା, ଯେ ଆମର୍ ଗାଁର ପିଲାଟେ 10 ମାଇଲ ଛକେ ଫାଷ୍ଟଫୁଡ ଦୁକାନ ଦେଇଛେ, ସେ ମତେ ନିଜେ କହି ହେଇଥିଲା। ଆର୍ ମୁଇଁ ସେଇ ଖବର ସହେଲା ଆଇଆଇସିଙ୍କୁ ବି ଦେଇଥିଲି ଯେ କିଛି ହିନ୍ଦୀ ଭାଷାଭାଷୀ ଲୋକ ମାରବାରକେ ଯୋଜନା କରଛନ୍ ମହେଶ ପଣ୍ଡାକେ। ସେଟା ମଥା ଢାବା ବୋଲି ଗୁଟେ ଢାବା ଅଛେ, ସେନୁ ତାକର ଆଲୋଚନା ଚକ୍ର ଚାଲିଥିଲା। ତ ଆଇଆଇସି ମତେ ସେନୁ କହେଲେ, ଯେନ୍ ଲୋକ ତମକୁ ଖବର ଦେଇଛେ, ତାହାକେ ଧରିକରି ଥାନାକେ ଆସ। ତ ସେ ପିଲାଟା ତାର ଚେହେରା, ମୋର ଉପରେ କାଲକେ ରାଗ ରଶ୍ମି ରହିଯିବା ସେ ଲୋକଙ୍କର ବୋଲିକରି ସେ ଅମଙ୍ଗ ହେଲା, ନାଇଁ ମଙ୍ଗଲା, ମୁଇଁ ନାଇଁ ଯାଏ ଥାନାକେ ବଏଲା। ମୁଇଁ ଉଚ୍ଚସ୍ଥ ଅଧିକାରୀ ମାନଙ୍କୁ ବି, ପୋଲିସ ବନ୍ଧୁ ମାନଙ୍କର ଉଚ୍ଚ ପଦସ୍ଥ ଅଧିକାରୀ ମାନଙ୍କୁ ବି ଜଣେଇଥିଲି ଏ ବିଷୟଟା, ଯେ ମୋର ଉପରେ ମୃତ୍ୟୁ ଧମକ ହଉଛେ, କିଛି ଲୋକ ସାଜିଶ କରୁଛନ୍। କେନପାଲି ଗାଁର ଦୁଇ ଚାରଟା ପିଲା ବି ଖବର ପଠେଇଥିଲେ ମାରମୁ ବୋଲିକରି, କିନ୍ତୁ ଇଟା ଯେନ୍ ପିଲାମାନେ ଆଇଛନ୍, ଇମାନେ ସୁଟର ନୁହେସନ୍ ଆଜ୍ଞା। 5-10 ହଜାର ଟଙ୍କା ଲାଞ୍ଚ ନେଇକରି ଯେନ୍ ମାନଙ୍କର ଗୁଲି କି ପଏଣ୍ଟରେ ନେଇ ଯିବାର, ସେମାନେ ଆସିକରି 8:45କେ ଗୁଲି ଫାୟାରିଂ କରୁଛନ୍। କାରଣ ଅସ୍ପଷ୍ଟ, କେନ୍ କାରଣରୁ ସେମାନେ ଏଇ ପ୍ରକାର କରିଛନ୍? ସାମ୍ବାଦିକତା କ୍ଷେତ୍ରରେ ହଉ କି ଗୁଟେ ୟୁଟ୍ୟୁବରଟେ ସମସ୍ତଙ୍କର ମନକେ ସନ୍ତୋଷ କରିକରି କେଭେ ଚଲି ନାଇଁ ପାରେ ଆଜ୍ଞା। ଆର୍ ଯେ ସନ୍ତୋଷ କରିକରି ଚଲୁଛେ, ହେ ଚାପଲୁସି କାମ ମୋର ଦ୍ୱାରା ଜୀବନରେ ନାଇଁ ହେଇପାରେ। ଯେନ୍ ମାନଙ୍କୁ ବାଧିଛେ କିମ୍ବା ଇହାଦେ ଯେନ୍ ଭାଇସ ପ୍ରେସିଡେଣ୍ଟ ହେଇଛନ୍ ବିଜୁ ଜନତା ଦଲର, ତାଙ୍କର ବି ହାତ ଥାଇପାରେ। କାରଣ ଅସ୍ପଷ୍ଟ, କେନ୍ କାରଣରୁ ଇ ପ୍ରକାରର ଜୀବନ ନେବାର ହାମଲା କରବାର ଇମାନେ ଯେନ୍ ଉଦ୍ୟମ କରୁଛନ୍। ପୋଲିସ ପ୍ରଶାସନକେ ମୋର ନିବେଦନ ରହେବା, ମୋର ନିଜ ରକ୍ଷା ମୁଇଁ ନିଜେ କରି ପାରସି ଆଜ୍ଞା, ଧର୍ମର ଉପରେ ଦୈବୀର ଉପରେ ମୋର ବିଶ୍ୱାସ ଅଛେ, କିନ୍ତୁ 10 ମାଇଲ ଛକ ଉପରେ ପେଟ୍ରୋଲିଂ ବ୍ୟବସ୍ଥା ଟିକେ କଡ଼ାକଡ଼ି କରାଯାଉ। ଭିଡିଓ ବାର୍ତ୍ତା ଜରିଆରେ ବରଗଡ଼ ଏସପିଙ୍କୁ ମୋର ନିବେଦନ ରହେବା, ପୋଲିସ ପ୍ରଶାସନକେ ଅନୁରୋଧ ରହେବା ଯେ ଜୀବନଟେ ତ ବାଞ୍ଚି ଯାଇଛେ, କିଛି ବଡ଼ କଥା ନୁହେସେ ଆଜ୍ଞା, କିନ୍ତୁ ଆପଣ ମାନେ 10 ମାଇଲ ଛକ ଉପରେ ପେଟ୍ରୋଲିଂ ବ୍ୟବସ୍ଥାର କଡ଼ାକଡ଼ି ଗୁଟେ ସେପାରେଟ ନଜର ରଖୁନ୍। ଯଦ୍ୱାରା କି ଲୋକଙ୍କର ଧନ ଜୀବନ ହାନି ନାଇଁ ଘଟୁ। 10 ମାଇଲ ଗୁଟେ ଶାନ୍ତିପ୍ରିୟ ଜାଗା, ଇ ଜାଗାରେ ବି ମର୍ଡର ଧର୍ଡର ଚାଲି ବସଲାନ। 8:30, 8:45କେ ଗୁଲି ଫାୟାରିଂ ହଉଛେ ଆଜ୍ଞା, ଗୁଲି ଫାୟାରିଂ ହଉଛେ ଏଇ ଜାଗାରେ। ଯେନ୍ ବ୍ୟକ୍ତି ମାନେ ଇ ପ୍ରକାର ଘୃଣ୍ୟ କର୍ତ୍ତବ୍ୟ କରୁଛନ୍, ମୁଇଁ ସେତାକୁ ସୂଚେଇ ନେବାର୍କେ ଚାହୁଁଛେଁ ଯେ ମନୁଷ୍ୟର ହାତେ କାହାରିର ଜୀବନ ମାରବାରଟା ନାଇଁ ଥାଏ। ଯେନ୍ ମାନେ ମାରି ଯାଇଛ ଭାଇ, ଆର୍ ସିଧା ସିଧା ଚେତାବନୀ ଦଉଛେଁ ଯେ ଯେନ୍ ରତ୍ନାକର ଦସ୍ୟୁ ଆଜ୍ ବାଲ୍ମୀକିରେ ପରିଣତ ହେଇଛେ, ଆମେ ଯେନ୍ ଦିନେ ତମର ପିଛା ଧରଲୁ, ଲୁକବାର୍କେ ଆର୍ ଜାଗା ନାଇଁ ପ, ପୁରା ବିଚ୍ ବଜାର ଉପରେ ରକ୍ତର ନଦ୍ ଛୁଟବା। ଡରି ଢୁପି କରି ଆମେ ନାଇନ, କିମ୍ବା ଆମର ଲୋକ ନାଇନ କ୍ରାଇମ ୱାର୍ଲଡରେ, ଏଇ କଥା ମୁଇଁ ନାଇଁ କହେବା। ଆମେ ଦବିଛୁ ସବୁ କଥାକେ ଦେଖିକରି। ମା ବୁଆର ସଂସ୍କାର ଅଛେ, ଦେହ ଭିତରେ ଜ୍ଞାନ ଅଛେ, ହଥିୟାର ଛାଡ଼ି ନେଇଛୁ ଆଜ୍ଞା, କିନ୍ତୁ ଚଲାବାରଟା ନାଇଁ ଭୁଲି। ଇ ଗୁଟେ କଥା ମୁଇଁ ସେ ଗୁଲିମରା ଭାଇମାନକୁ କହେବାର୍କେ ଚାହୁଁଛେଁ ଯେ କାଣା ଗୁଜରିଥିବା, ଯେନ୍ ମୋର୍ ଛୁଆ ବସିଥିଲା ଇନୁ, ସେ ଘଟଣାକେ ଦେଖିକରି ମୋର୍ ପରିବାର ଉପରେ କାଣା ଗୁଜରିଥିବା। ଲୋକଙ୍କର ସତ୍ୟତା ଦେଖାବାରଟା ଗୁଟେ ଅପରାଧ ହେ କେଁ? ଇ ପ୍ରକାର ଘୃଣ୍ୟ କର୍ତ୍ତବ୍ୟ ତ ନିବୃତ୍ତ ରହୁନ୍। ଆର୍ ମୋର୍ ଯେନ୍ ମାନେ ପ୍ରଶଂସକ ମହଲର, ଶୁଭଚିନ୍ତକ ମହଲର, ଆଶୀର୍ବାଦ ଦେବାର ଲୋକମାନେ ଅଛନ୍, ଇ ଖବରକେ ଆପଣ ମାନଙ୍କର ହୃଦୟ ଭିତରେ ନାଇଁ ରଖବେ। ମହେଶପଡ଼ା ଆଗ ଯେନ୍ତା କାମ କରୁଥିଲା, ଇହାଦେ ବି ଡବଲ ଜୋଶରେ କାମ କରବା ଆଜ୍ଞା। ଗୁଲି ମତେ ଡରେଇ ନାଇଁ ପାରେ। କାଁ କରି? ଭଗବାନଙ୍କର ଉପରେ ମୋର୍ ବିଶ୍ୱାସ ଅଛେ, ଭରସା ଅଛେ, ଆସ୍ଥା ଅଛେ ଯେ ରାମ ଯାହାକେ ସୁରକ୍ଷା ଦେବେ, ଇ ତଲର ଲେକରି ଝେକରିଟା କିଛି କରି ନାଇଁ ପାରନ୍। କିନ୍ତୁ 10-20 ହଜାର ଟଙ୍କା ଦେଇକରି ପଠା ହେଇଛେ, ମୁଇଁ ଦେଖୁଛେଁ ଆଜ୍ଞା, ଦହ ଦହ ଦେଖୁଛେଁ, ସୁଟର ନେସନ୍, ଇନି ଲେକରି ଝେକରି ବାଗିର ଲୋକ୍ ଆନ୍, ଆର୍ ହେନ୍ତା ସହେଲା ଆଡୁ ଆଇଛନ୍, ଷ୍ଟାଚ୍ୟୁ ନୁ ଠିଆ ହେଇଛନ୍, ଇନକେ ଆଇଛନ୍ ଆର୍ ବରଗଡ଼ ଆଡ଼କେ ପଲେଇଛନ୍। କେନ୍ କାରଣରୁ ଆର୍ କିଏ ଇ ପ୍ରକାର କରୁଛେ, ସେ ଜିନିଷ ଯଦି ସହେବାର ସୀମା ଯେନ୍ ଦିନେ ଟପି ଗଲା, ତାର୍ ପରେ ଦେଖମା କିଏ କେତେ ବନ୍ଧୁକ ଚଲେଇ ପାରସି, ଗ୍ୟାଙ୍ଗ ୱାର ସୃଷ୍ଟି ହେବା। ଏତ୍କି ମୁଇଁ କ୍ଲିୟର କରି ନଉଛେ, ଆମେ ଡରେ ଢୁପେ ନାନ, ଆଜି ବି ଆଇମି, କାଲି ବି ଆଇମି। ଯେନ୍ ମାନେ ପଛେ ଲାଗୁଛ ଲାଗ, ଆର୍ ବହୁତ ଦିନୁ ଲାଗିଛନ୍ ଆଜ୍ଞା। ପୀତବାସ ପଣ୍ଡାକେ ଯେନ୍ତା ରେକି କରୁଥିଲେ, ଏନ୍ତା ମୋର୍ ରେକି କରାଯାଉଛି। ବହୁତ ଦିନ ଏମାନେ ପଛେ ପଡ଼ିଛନ୍, ଶେଷକେ ଫାୟାରିଂ ହେଇଛେ, ଭଗବାନଙ୍କର ଆଶୀର୍ବାଦରୁ ଗୁଲିଟା ଦିହେଁ ନାଇଁ ବାଜି, କିନ୍ତୁ ସେ ଗୁଲି ମରା ବାଲେ ପଦେ କହେମି, मौत को तो ऐसे ही बदनाम करते हैं लोग, तकलीफ तो जिंदगी देता है। ଯେନ୍ ଦିନେ ମୁଇଁ ରୋଡକେ ପଲେଇ ଆଇଲି ଭାଇ, ଲୁକବାର୍କେ ଆର୍ ଜାଗା ନାଇଁ ପ, ମୁଇଁ କହି ନଉଛେଁ। ଆର୍ ଯେନ୍ ମାନେ ମୋର୍ ବିରୋଧୀ ଆନ୍, ଆଜ୍ ବନେ କରି ନିଦ ଟିକେ ଲାଗବାର, ଦୁଇ ପେଗ ଅତକା ପିଇବ, କିନ୍ତୁ ଭଗବାନଙ୍କର ଆଶୀର୍ବାଦ ଅଛେ, ମା ସମଲେଇଙ୍କର ଆଶୀର୍ବାଦ ଅଛେ, ମୋର୍ ପବ୍ଲିକ ବନ୍ଧୁ, ମୋର୍ ଦର୍ଶକ ବନ୍ଧୁ ମାନଙ୍କର ଆଶୀର୍ବାଦ ଅଛେ। କିଛି ନାଇଁ ହୁଏ ଆଜ୍ଞା, ଆପଣ ମାନଙ୍କର ସାଙ୍ଗେ ଅଛେ। ସତ୍ୟତା ସବୁବେଲେ ସମାଜର ସାମ୍ନାରେ ରହେବା। ଯେ ଯେନ୍ କରବାର ଅଛେ କରି ପକଉନ୍। ଆର୍ ବି ଲୋକ লগନ୍, କିନ୍ତୁ ଡରିକରି ଚିଇଁବାର ଲୋକ ମହେଶପଡ଼ା ନୁହେଁ। ସେ ସୁଭାଷ ଚନ୍ଦ୍ର ବୋଷର ନୀତିକେ ଫଲୋ କରବାର ଲୋକ ଆମେ। ଡରିକରି ଜିଇଁବାର ଅପେକ୍ଷା ମରିଯିବାରଟା ଭଲ ଆଜ୍ଞା। ଆମେ ସେଥିର୍ ଲାଗି ଶରୀର ଭିତରେ ଡର ନାଇଁ ରଖୁ, ଡର ନାଇଁ ରଖୁ, ଡବଲ ଜୋଶରେ କାମ କରମୁ। ଯେ ଅନ୍ୟାୟ କରୁଛ, ଅନ୍ୟାୟରୁ ନିବୃତ୍ତ ରହ, ନା ତ ବିଲକୁଲ ଚେହେରା ଦେଖେଇ କରି ଛାଡ଼ମୁ ଆଜ୍ଞା, ଚେହେରା ଦେଖେଇ କରି ଛାଡ଼ମୁ। ଇ ଜିନିଷ ପୁଲିସ ପ୍ରଶାସନକେ ମୋର୍ ପୁଣି ଥରେ ଅନୁରୋଧ ରହେବା, ମୁଇଁ ନିଶ୍ଚିତ ଭାବେ ସହେଲା ଥାନାର ଦ୍ୱାରସ୍ଥ ହେମି, ଲିଖାଟେ ଦେମି। ତଥାପି ବି ଇ କଥାକେ ସିରିୟସଲି ନେଇକରି ପୁଲିସ ପ୍ରଶାସନ 10 ମାଇଲ ଛକ ଉପରେ ପେଟ୍ରୋଲିଂ ବ୍ୟବସ୍ଥା ଟିକେ କଡ଼ାକଡ଼ି କରୁ। ଆପଣ ମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା ମୁଇଁ କରୁଛେଁ ଆଜ୍ଞା। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।